ଟିକେ ଚାଲ। ବାବୁ ମତେ ଗାଲି ଦଉଥିଲେ ବସେ। ତୁମର କଥା କହୁଥିଲେ ବି ମୁଇଁ ଜାନି ପାରସି। ହେଲା, କାହାର ଦୁର୍ଘଟଣା ଆଗକେ ବଢ଼ିଥିଲେ ବି ଜାନି ପାରସି। ବହୁତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ତମକୁ ସବୁ ସ୍ୱାଗତ ଆଉ ଗୋଟେ ନୂଆ ଭିଡ଼ିଓରେ। ଆଜି ଆମେ ପହଞ୍ଚି ଯାଇଛୁଁ ଆକ୍ଚୁଆଲି ବାନ୍ଧୁପାଲି ଗାଁ ନିକେ। ଆଉ ଆମେ ଝିଲିକେସନକେ ଧରିକି ଯାଇଛୁଁ ଆଜି। ଆମେ ଇନ ଆକ୍ଚୁଆଲି ପହଞ୍ଚିଗନୁ ରାତି 10 ବଜେକେ, 10 ବଜେ ଟାଇମ୍। କାଏଁ ହେଲା ବେଲେ କି ଇ ଜାଗାରେ ଆକ୍ଚୁଆଲି ଗୁଟେ ଦେବୀଟେ ଅଛନ୍, ଯେନ୍ ଦେବୀ କି ଅନ୍ଧ ଲୋକକେ ବି ଦେଖେଇ ଦଉଛନ୍, ଭେଳା ଲୋକକେ ବି ଶୁନେଇ ଦଉଛନ୍, ଚାଲା ଲୋକକେ ବି ଚଲେଇ ଦଉଛନ୍। ତ ସବୁ ହଉଛେ ଏ ଜାଗାରେ। ତ ଆମେ ଯାହାକେ ଆଇଛୁଁ ସେଟା ସେଥିର ଘଟଣା କାଣା ହେଲା, ଆକ୍ଚୁଆଲି ଦେଖୁନ୍, ସବୁ ଜାନିପାରବେ। ଆଉ ଇନ ତାର୍ ମାନେ ଆମେ ଆକ୍ଚୁଆଲି ରାତି 10 ବଜେ, କାଏଁ ହେଲା ବେଲେ କି ଲୋକ୍ କହେଲେ ନମ୍ବର କରା ପଡୁଛେ ବୋଲିକିରି, ତ ଆମେ ରାତି 10 ବଜେ ଗନୁ। ରାତି 10 ବଜେ ଗନୁ, ଫିର୍ ବି ହେଲେ ସେନ 10,000 ଲୋକ୍ ପହଞ୍ଚି ସାରିଥିଲେନ। ଆମେ ଭାବନୁ ଆମେ ପହଲା ଆଇଛୁଁ ବୋଲିକିରି, ହେଲେ ନାଇଁ, ସେ ଜାଗାରେ ଅଲରେଡ଼ି 10,000 ଲୋକ୍ ପହଞ୍ଚି ଯାଇଥିଲେ। ତ ରାତି ଆମେ ସେ ଜାଗାରେ ପହଞ୍ଚିଛୁ, ହେଥିର୍ ଲାଗି ଇଟା ରାତ୍ର ଭିଡ଼ିଓଟେ ଆକ୍ଚୁଆଲି, ଆଉ ଦିନ ବେଲିଆ ଭିଡ଼ିଓଟେ ଆନମା ବହୁତ ଜଲ୍ଦି ଆନମା ଚ୍ୟାନେଲ୍ରେ, ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ରଖିଥାଅ। ଆମେ ଯେନ୍ ରାତି ପହଞ୍ଚି ଗନୁ, ବହୁତ ଲୋକ୍ ହେଲେ। ଆମେ ଯେନ୍ ଜାଗାରେ ଖେଳୁଥିଲୁ, ସେ ଜାଗାରୁ ଆଗକେ ପାହା ବି ପକେଇ ନି ହଉଥାଇ, ହେନ୍ତା ଭିଡ଼ ଥିଲେ। କାଏଁ ହେଲା କି ସଭେ ସବକୁ ଦେଖାବାର୍ ଥିଲା। ହେଥିର୍ ଲାଗି ଆମେ ହେନ୍ତା 10 ବଜେନୁ ଠାଡ଼େ ଠାଡ଼େ ଅଟକିବାର୍ ଲାଗି ପଡ଼ଲା। ଆଉ ଫାଇନାଲି ସେ ଟାଇମ୍ଟା ଆସିଗଲା, ଯେନ୍ ଟାଇମ୍ରେ ଆକ୍ଚୁଆଲି ଆମକୁ ଭିତରକେ ଯିବାର୍ ଥିଲା, ସେ ଟାଇମ୍ ଆସିଗଲା। 4:30 ଟାଇମ୍ ଆଡ଼େ, 4, 4:30 କି 5 ବଜେ ଆଡ଼େ ହେବା। ସେ ଟାଇମ୍ରେ ଆମେ ଯାଇ ନି ଦଉଥାଇ ଆକ୍ଚୁଆଲି। ଯେନ୍ ଜାଗାରେ ଦେଖୁଥିଲେ, ସେ ଜାଗାରେ ସେମାନେ ଟିକେ ଅଲଗା ସାଇଡ଼୍ ହେଇଥିଲେ ବେଲେ ଆମେ ସେ ଜାଗାକେ ଭିତରକେ ପହଞ୍ଚି ଗନୁ। ଆଉ ଦେଖାନୁ, ଆମେ ଯାହାକେ ଦେଖାନୁ, ସେ ଆକ୍ଚୁଆଲି ଟିକେ କହି ନି ଯାଉନଥାଇ। ତ ସେ ଜାଗାକେ ଯେତେବେଲେ ଗନୁ ଆରୁ ଆମେ ସେ ଜାଗାକେ ଦେଖାନୁ, ସେ ସେନ ସବୁ କହେଲା, ଆକ୍ଚୁଆଲି କହେଲା, ନି କହି ଯାଉନଥାଇ, ସେ କହେଲା ଠିକ୍। ବହୁତ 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 ବିଶ୍ୱାସ ଲାଗଲା ଆକ୍ଚୁଆଲି। ସେ ଜାଗାରେ ତ କହିଦେଲା, ସେଟା ଦେବୀ ମା'ର ତାକର୍ ଆଶୀର୍ବାଦ ଥିଲା, ତ ହେଥିର୍ ଲାଗି କହିଦେଲା ସେ ଜାଗାରେ। ଆଉ ପଛକେ ଯେତେବେଲେ ପଛେ ବି ଆସ୍ନୁ, ଘରକେ ଯେତେବେଲେ ଆସ୍ନୁ, ଆଉ ସେ ଇହାଦେ ଟିକେ ନି କହିପାରବା, ଯେନ୍ତା କହୁଥିଲା ସେ ଜାଗାରେ ଘରେ, ସେ ସେନ୍ତା କହି ନି ପାରବା। ହେଲେ ଇଟା ମୁଇଁ ନି କହେବାର୍ ଯେ ନି ଲାଗ୍ବାର୍ ବୋଲି, ଲାଗୁଛେ, ବହୁତ ଲାଗୁଛେ, ବହୁତ ବଢ଼ିଆ ଆକ୍ଚୁଆଲି। ଇଥର ରହସ୍ୟ ଗୁଟେ କହେବାର୍ ଲାଗି ବଲସନ୍, କହେସନ୍ ଯେ ଆକ୍ଚୁଆଲି ଇଟା ଆକ୍ଚୁଆଲି ଦେବୀ ମା ଦିନେ ସପନରେ ତାକର୍ ଯେ ଯାର୍ ଭିତରେ ଶୁଣିଛନ୍, ତାକର୍ ସପନରେ ଦିନେ ଆସିଥିଲେ। ଆଉ ସେ ସପନରେ ଆସିଥିଲେ ଆଉ ପହଲା ଘାଏ କହେଲେ ପରେ ଯେ ନାଇଁ, ତୁଇ ଏନ୍ତା ନାଇଁ ଦେଖ, ମୁଇଁ ତୋତେ ସାହାଯ୍ୟ କର୍ମି ବୋଲିକରି ସପନରେ ଆସିଥିଲେ। ମାନେ ଉଠି ପଡ଼ିଥିଲେ ଆଉ ଏଟା ଗୁଟେ ସପନ ବୋଲି ଭାବିଥିଲେ। ଆଉ ପଛେ ହେତକର୍ ଦିନ କାଁ ହେଲା, ଲୋକ୍ କହେବା ହିସାବେ ଆକ୍ଚୁଆଲି ଦେବୀ, ଯେନ୍ ଦେବୀଟା ଅଛନ୍, ତାକର୍ ଦିହେଁ ସେମାନେ ପରେ ଆସିକିରି ଶୁଇଲା ଟାଇମ୍ରେ ଆଜ୍ଞା ତାକର୍ ଦିହିକେ ପ୍ରବେଶ କରି ଯାଇଥିଲେ। ଆଉ ସେଟା ବି ସପନ ଏମାନକୁ ଦେଇଥିଲେ ଯେ ମୁଇଁ ତୋର୍ ଦିହିକେ ପ୍ରବେଶ କରିଛେଁ, ଆଉ ତୁଇ ଲୋକର୍ ସାହାଯ୍ୟ କର୍ ବୋଲିକରି ଇଟା କହିଥିଲେ ଯେ ସେମାନେ ସେଥିର୍ ଲାଗି ସେଟା ସାହାଯ୍ୟ କରୁଛନ୍। ହେନ୍ତା ଶୁନବାର୍ ଲାଗି ଆମେ ଯାହା ପାଇଛୁଁ, ହେନ୍ତା ସବୁ ହେଇଛେ। ଆଉ ଇନ ଆକ୍ଚୁଆଲି ବହୁତ ଲୋକ ଆଇଛନ୍। ଆଉ ଆମେ ଦିନେ ସକାଲୁ ବି ଆସ୍ମା, ଆଉ ଇ ଜାଗାର ଭଲସେ ଦେଖମା ତାଲି। ଆମେ ରାତି ଟାଇମ୍ରେ ଆଇଛୁଁ, କାଣା କର୍ମା, ହେନ୍ତା ଟାଇମ୍ ଥିଲା, ଆମେ ଝୁଲିକେ ଆନିକରି ଆସ୍ବାର୍ ଥିଲା, ହେଥିର୍ ଲାଗି ରାତିରେ ଆଇଛୁଁ। ଆଉ ବହୁତ ଭିଡ଼ ହେଲା ରାତି ବେଲି, ତାର୍ ମାନେ ସବୁଆଡ଼େ ଠିକ୍ ସେ ଦେଖି ବି ନି ହୁଏ, ହେଥିର୍ ଲାଗି ଆମେ ଛୋଟ୍ ଭିଡ଼ିଓଟେ ବନାନୁ, ନାଇଁ ହେଲେ ବଡ଼୍ ଭିଡ଼ିଓଟେ ବି ବନେଇଥିତୁ। ହେଥିର୍ ଲାଗି ଆଉ ଗୁଟେ ନୂଆ ଭିଡ଼ିଓଟେ ଆନମୁ ଏଟା। ଆଉ ଇନ କଥା ହେଇଛେ, ବର୍ଷା ଟାଇମ୍ଟା ହେଇଛେ। ଆଉ ବହୁତ ବି ଅଛେ, ଆମର୍ ପାଖେ ହେତେ ଭିଡ଼ିଓ ନାଇନ କହେବାର୍ ଲାଗି। ହେଥିର୍ ଲାଗି ଆମେ ଆଉ ଗୁଟେ ନୂଆ ଭିଡ଼ିଓ କହେମା, ଏଥିରେ ରହସ୍ୟଟା କାଣା ଅଛି ବୋଲିକରି। ତ ଚାଲ ଯିମା, ଫେର୍ ଦେଖମା କାଣା କେନ୍ତା ହଉଛେ। କହୁଛନ୍।